ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? I Hope ବଢ଼ିଆ ଥିବେ। ଆମେ ବି ବଢ଼ିଆ ଅଛୁ। ଆଉ ଆଜି ଆମେ ବନାମା ବ୍ରେଡ୍ ଚପ୍। ହେଥିର୍ ଲାଗି ମୁଇଁ ନେଇଯାଇଛେଁ ଏଇଟା ବଏଲ୍ କରିକି ଆଲୁ ଆଉ ଏଇଟା ବ୍ରେଡ୍। ତ ଚାଲୁନ୍ ଷ୍ଟାର୍ଟ କର୍ମା। ତାପରେ ଆଲୁ ମସଲା ବନାବାର୍ ଲାଗି ମୁଇଁ ଆଲୁକେ ଚଟକି ଦେଲି। ତାରପରେ ଅଦା ଟିକେ କାଟିକି ରଖିଦେଇଛେଁ, କଞ୍ଚା ମିର୍ଚା ଆଉ ଧନିଆ ପତର। ତାରପରେ ଗ୍ୟାସ୍ ଅନ୍ କର୍ମା। କଢ଼େଇ ବସେଇଦେଲି ମୁଇଁ। ତାପରେ କଢ଼େଇ ଗରମ ହେଇଗଲା, ତେଲ୍ ଟିକେ ଦେଇଦେମା। Get this! I made it for my mom. She's so cute. Thank you, ବେଟା। Oh yeah. Oh yeah. ତେଲ୍ ଗରମ ହେଇଗଲା ବେଲେ ଏଖେନ୍ ଜିରା ଟିକେ ଦେଇଦେମା। ସେନୁ ଦେଇଦେମା ଅଦା, ତାପରେ କଞ୍ଚା ମିର୍ଚା, ତାପରେ ଏଇଟା ହେଇଗଲାନ, ସେନୁ ହଲ୍ଦି, ମିର୍ଚା ଗୁଣ୍ଡା, ଜିରା, ଧନିଆ, ଗରମ ମସଲା ଆଉ କିଚେନ୍ କିଙ୍ଗ ଟିକେ ଦେଇଦେମା। ତାରପରେ ମସଲାକେ ଟିକେ ଭାଜି ଦେଇକିରି ଟିକେ ଆମଚୁର ପାଉଡର ପକେଇଦେମା। ଆମଚୁର ପାଉଡର ଟିକେ। ତାରପରେ ଆଲୁକେ ଦେଇଦେମା। ଆଉ ଟିକେ ଭଲସେ ମିଶେଇଦେମା ଏଇଟା। ଟିକେ ଗୁଟା ଗୁଟା ଗୁଟେ ଗୁଟେ ଯେନ୍ଟା ଅଛେ ମିଶିଯିବା ଯେନ୍ତା। ତାରପରେ ନୁନ୍ ଦେଇଦେବେ ଟେଷ୍ଟ ଅନୁସାରେ ନିଜର। ଆଉ ଲାଷ୍ଟ ଥି ଧନିଆ ପତର ଦେଇକି ସବୁକେ ମିକ୍ସ କରିଦେମା। ଆଉ ଆମର୍ ଆଲୁ ରେଡି ହେଇଗଲା, ଗ୍ୟାସ୍ ବନ୍ଦ କରିଦେମା। ଆଉ ଏଟାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଆଉ ଆମେ ଏଛେନ୍ ବନାମା ବେସନ, ବେସନଟା ରେଡି କରିଦେମା। ତାରପରେ ମୁଇଁ ବେସନ ନେଇଗଲି, ସେଥି ଟିକେ ହଲ୍ଦି ପାଉଡର ଆଉ ଟିକେ ଦେଇଦେମା, ହଲ୍ଦି ପାଉଡର ଟିକେ, ଆଉ ଜୁଆନି ଟିକେ, ଆଉ ନୁନ୍ଟା ନିଜର ଟେଷ୍ଟ ଥି ନେବେ, ଆଉ ନୁନ୍ ଟିକେ ପକେଇଦେମା। ଆଉ ତାରପରେ ଏଇଟା ମୁଇଁ ସବୁ ମିକ୍ସ କରିଦେଲି, ସବୁ ମସଲା ଆଉ ନୁନ୍ ଆଉ ସେ ଜୁଆନି ଯେନ୍ ଦେଇଥିଲି, ଏନ୍ତା ଶୁଖା ଥିବା ଆଉ ମିକ୍ସ କରିଦେଲି। ତାରପରେ ପାନି ଢାଲିଦେମା। ତାରପରେ ଇଥି ଭଲସେ ମିକ୍ସ କରିଦେମା। ପୁରା ଏତ୍କିରିଆ ହେବାର୍ କଥା, ପୁରା ବେଶୀ ମୋଟା ନି କି ବେଶୀ ପତଲା ନି, ଏନ୍ତା କରି ଭଲସେ ମିକ୍ସ କରିଦେମା। ତାରପରେ ବ୍ରେଡ୍କେ ଏନ୍ତା କାଟିଦେମା। ଆଉ ଏଖେନ୍ ଏଟା ଆଲୁ ଏନ୍ତା ଲଗେଇଦେମା ଭଲସେ ପୁରା। ସବୁଆଡ଼େ। ତାରପରେ ଏଟାକେ ଉପରେ ଗୋଟେ ଭଲସେ ଟିକେ ତାପରେ ଜାକିକି ରଖିଦେମା। ତାରପରେ ତାରପରେ ତେଲ୍ ଗରମ ହେଇଗଲା, ଏଖେନ୍ ଏନ୍ତା ବେସନ୍ ଥି ଡିପ୍ କରିଦେମା। ଆଉ ଦେଇଦେମା ଏଥି। ହାତଟା ଗବି ଯାଉଛେ। ଆଉ ଗୋଟେ। ତାରପରେ ଏଇଟା ହେଇଗଲା, ବାହାର କରିଦେମା। ବଢ଼ିଆ ତ ଦିଶୁଛେ, ଖାଇବାର୍ ଲାଗି ବି ଭଲ। Like, share and subscribe to my mom.